ସୁବର୍ଣ୍ଣପୁର, ଜିଲ୍ଲା ସୁବର୍ଣ୍ଣପୁର। ହେ ଫୁଟୁକି ପାଣିରେ ଘର ପସିଙ୍ଗାରେ ଆମର, ପସିଙ୍ଗାରେ ଆମର। ଥାନା ତରଭା ଗୋ ମାମୁଁ, ଜିଲ୍ଲା ସୁବର୍ଣ୍ଣପୁର, ଜିଲ୍ଲା ସୁବର୍ଣ୍ଣପୁର। ହଗ ଝୁଲିଆ ଗୋ ମୋର, ହଗ ଗେଲା ମାମୁଁ ମୋର, ହଗ ଝୁଲିଆ ଗୋ ମୋର, ହଗ ଗେଲା ମାମୁଁ ମୋର, ତୁମେ ଜାନି ଜାନି କେତେ ତ ପଚାର ମା। ହେ ରଜିନ ବୋଲି ନାଁଟା ଯେ ମୋର, ହୟ ଗୋ ମାମୁଁ, ରଜିନ ବୋଲି ନାଁଟା ଯେ ମୋର। ହେ ରଜିନ ବୋଲି ନାଁଟା ଯେ ମୋର, ହୟ ଗୋ ପିଲା, ରଜିନ ବୋଲି ନାଁଟା ଯେ ମୋର। ଜନନୀ ଲୋ, ମାମୁଁକେ ପଚରେ ଦେଖ ଲୋ ବନି, ମୋର୍ ନାଁ କାଁ ହେଲା କିନି ବୋଲୁଛେ। ମାମୁଁ ଗୋ, ମୋର୍ ବହୁର ନାଁ କାଁ ହେଲା କିନି ବୋଲୁଛ? ହେଲା କିନି ବୋଲୁଛ? ହଏ, ହଏ। ଏ ମାନେ ହେବାର ତାଇ। ନାଇଁ ହେବାର। ଏ ବହୁ। କାଁ ବୋଇଲେ ଲୋ? ନାଇଁ ହେବାର, ଆମର ମନ ନାଇଁ ବୋଲୁଛନ୍। ହେନ୍ତା ବୋଲୁଛ? ହଁ, ହଁ। ଜନନୀ ଲୋ, ତାହେଲେ କେନ୍ଟା ପଚରଉଛ ଯେ ନାଇଁ ହଉଛି ଲୋ? ହଁ, କେନ୍ଟା ପଚରଉଛ ବୋଲୁଛେ? ଏ ମା, ଇଟା ବି ହେବାରଟା ହେଲା। ହଁ, ହଁ। ହେଲେ ଇଟା ମୋର ମନ ନାଇଁ। ହଁ, ହଁ। ଇନଟା। ଇନଟା। ହଁ, ହଁ। ଯେ ମାମୁଁ ଗୋ, ଯଦି ଇନଟା ନୁରୁଛ ବୋଇଲେ ଗୋ ପିଲା, ଶୁଣୁଛ କା? ତମର ମନ ଧ୍ୟାନ ଦେଇକି ଶୁଣୁଥିବ। ଇଟା ହଉଛେ ରାଧାଙ୍କର ଜନ୍ମ ଆଦି ବିଷୟଟା, ଯେନ୍ଟା କି ଖାଲି ତାର ଜ୍ଞାନର ସହ କେନେ ପାଇବ ଜାଣିଛ? କେବଳ ଶାସ୍ତ୍ରରେ ନୁରବ ବୋଇଲେ ପାଇବ ଗୋ ପିଲା। ହେଲେ ପହିଲା ସେ ଶାସ୍ତ୍ରର ଆବିର୍ଭାବ କେନ ହେଇଛି ଜାଣିଛ? ମାମୁଁ ଗୋ, ଖାଲି ଶାସ୍ତ୍ରରୁ ପାଇଲେ ହେବା ବୋଲି ନି କହିଦେଲେ ନାଇଁ ହୁଏ। ହେଲେ ସେ ଶାସ୍ତ୍ରର ଜନ୍ମ କେନ ହେଇଛି ପହିଲା ଜାଣିଛ? ମାମୁଁ ଗୋ, ରାଧାର ଚରିତ୍ର ଅଧିକାଂଶ କେନେ ପାମା ଜାଣିଛ ମାମୁଁ? ସେଟା ହଉଛି ଅଧିକାଂଶ ମାନେ ହରିବଂଶ। ହରିବଂଶରେ ପାମା। ଆଚ୍ଛା, ଆଚ୍ଛା। ମାମୁଁ ଗୋ, ତେଣୁକରି ସେ ହରିବଂଶର ଆବିର୍ଭାବ କେନ୍ତା ହେଲା ଜାଣିଛ? ମାମୁଁ ଗୋ, ତମର ମନ ଧ୍ୟାନ ଦେଇକରି ଶୁଣ ତ ଗୋ ପିଲା, କହି ଦଉଛେ। ଆର୍ ଭାଗବତ ହୋ, ବୁଝ ଭାଗବତ। ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ଆଗୋ ମାମୁଁ, କାଁ ବୋଲୁଛନ୍ ବୁଝୁଛ କି ନି? ଭାଗବତ। ଭାଗବତ? ନାଇଁ, ନାଇଁ, ଭାଗବତ, ଭାଗବତ। ମାମୁଁ ଗୋ, ହେ ଚାରଟା ଅକ୍ଷର, ଚାରଟା ଜିନିଷ ଅଛି, କାଣା ଜାଣିଛ? ଭାରେ ଭାବ, ଗରେ ଜ୍ଞାନ, ବରେ ବ୍ରହ୍ମ ଏବଂ ତରେ ତତ୍ତ୍ୱ। ଏଇ ଚାରଟା ଜିନିଷକେ ତିଆରି ହେଇଛେ ଭାଗବତ। ମାମୁଁ ଗୋ, ପିଲା କହିଲେ ଆମେ ନା କାଁ ବୋଲୁଛେ ଜାଣିଛ? ଇ ଭାଗବତ ବୋଲୁଛେ। ମୁଇଁ ଯେନ୍ କଥା ତମକୁ ଯେନ୍ ଜ୍ଞାନ ଦଉଛେ, ତମେ ସେ ଜ୍ଞାନ ଭିତରୁ କେନ୍ ଜ୍ଞାନ ନେବ ଯେ ତମର ଭାଗ ବତେଇଥ? ଏ ମା, ହେ ଚାରିଟା, ଚାରିଟା। ମାମୁଁ ଗୋ, ଆରେ ଭାଗବତ ହୋ, ବୁଝ ଭାଗବତ। ଆରେ ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ହେ ଭାଗବତ ହୋ, ବୁଝ ଭାଗବତ। ଆରେ ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ହେ କେ କେନ୍ ଭାଗ ନେବ ବୁଝ ଭାଗବତ। କେ କେନ୍ ଭାଗ ନେବ ବୁଝ ଭାଗବତ, ଭାଗବତ, ଭାଗବତ। ହେ ଭାଗବତ ହୋ, ବୁଝ ଭାଗବତ। ହେ ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ହେ ଭାଗବତ ହୋ, ବୁଝ ଭାଗବତ। ହେ ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ମାମୁଁ ଗୋ, ସେ ଭିତରୁ ପହିଲା ଭାଗ ନାଇଁ ଜାଣିଛ? କେନ୍ଟା ଗୋ? ପିଲା ଗୋ। ହଁ, ହଁ। ଆରେ ପହିଲା ଭାଗ ମା ପାର୍ବତୀକୁ କହୁଛନ୍ତି ପଞ୍ଚାନନ। ଏ ଶୋଇ ପଡ଼ଲେ ପାର୍ବତୀ ମା ଅଧା ଶୁନି କରି ଜ୍ଞାନ ହୋ, ଅଧା ଶୁନି କରି ଜ୍ଞାନ। ହେ ଦୁଇ ନମ୍ବର ଭାଗ ପିଠୁ ଶୁନି କରି ଜଗତ ପାଇଲା ପୂଜା। କହେ ତାକେ ପରେ ଶୁକଦେବ ମୁନି ରାଜା ହୋ, ଶୁକଦେବ ମୁନି ରାଜା। ମାମୁଁ ଗୋ, ପହିଲା ଭାଗକେ କେନ୍ଟା ଜାଣିଛ? ଯେନ୍ଟା ପାର୍ବତୀଙ୍କୁ ସେ ଶିବ ମହାପ୍ରଭୁ କହୁଥିଲେ। ହେଲେ ପାର୍ବତୀ କେନ୍ତା କଲେ ଜାଣିଛ କି ମାମୁଁ? ଶୁଣୁଛନ୍ ବୋଲି, ଶୁଣୁଛନ୍ ବୋଲି କରି ଧୀରେ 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 ଶୁଇ ପଡ଼ଲେ। ହେଲେ ମାମୁଁ ଗୋ, ସେଟା କେନ୍ ଭାଗ ବତେଇଥିଲେ ଜାଣିଛ? ମାମୁଁ ଗୋ, ସେଟା ହଉଛି ପ୍ରେମ ଭାଗ। ପ୍ରେମ ଭାଗ। ପିଲା ଗୋ, ଯେତେବେଲେ ନିଜର ପତ୍ନୀକେ ହଉ, ନାଇଁ କେଁ? ନିଜର ପତ୍ନୀକେ ହଉ କି ନିଜର ବାନ୍ଧବୀକେ ହଉ, ଯଦି ଆମେ ମିଠା କଥା କହମା ଗୋ ମାମୁଁ, ଆର୍ ତାକେ ଯଦି ଶୁଆବା ମାନେ ଶୁନଉଥିମା, ତାହେଲେ ନିହାତି ଭାବେ ସେ ଧୀରେ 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 ଶୁଇ ପଡ଼ବେ। ସେନ୍ତା ପାର୍ବତୀଙ୍କୁ ସେ ପ୍ରଥମେ ପଞ୍ଚାନନ ବ୍ରହ୍ମ ଜ୍ଞାନ ନାଇଁ ଦେଇଥାଇ ଗୋ, ପହିଲା ପ୍ରେମ ଜ୍ଞାନ ଦେଇଥିଲେ। ହେଲେ ମାମୁଁ ଗୋ, ସେତେବେଲେ ଶୁଇ ପଡ଼ିଥିଲେ ପାର୍ବତୀ। ଯେତେବେଲେ ଶୁଇ ପଡ଼ଲେ, ତାପରେ ବ୍ରହ୍ମ ଜ୍ଞାନ ଷ୍ଟାର୍ଟ ହେଲା। ସେତେବେଲେ ପାର୍ବତୀ ଆର୍ ନାଇଁ ଚେତିଥାଇ ନା ଗୋ ମାମୁଁ। ସେତେବେଲେ ବ୍ରହ୍ମ ଜ୍ଞାନ କିଏ ଶୁଣୁଥିଲା ଜାଣିଛ କା? କିଏ ଶୁଣୁଥିଲେ? ସେଇ ଶୁକ ପକ୍ଷୀ ଶୁଣୁଥିଲା। ଆହା। ସେ ଶୁକ ପକ୍ଷୀ ଯେତେବେଳେ ଶୁଣୁଥିଲା, ଆହା। ନନି ଲୋ, ପାର୍ବତୀ ତ ହୁଙ୍କାର ଦଉଥିଲା। ଆହା। ହେଲେ ହୁଙ୍କାର କିଏ ଦଉଥିଲା ଜାଣିଛ? କିଏ ଦଉଥିଲା? ସେ ଶୁକ ପକ୍ଷୀ ଦଉଥିଲା, ଯେତେବେଲେ ପାର୍ବତୀ ଶୋଇ ପଡ଼ଲେ। ଆହା। ଯେତେବେଲେ ଶିବ ମହାପୁରୁ ଜାନଲେ, କେନ୍ତା ଜାନଲେ? ପିଲା ଗୋ, ଆର୍ ଜାନଲେ ଯେନ୍ତା ଶିବ ମହାପୁରୁ। ହେ ଜାନଲେ ଯେନ୍ତା ଶିବ ମହାପୁରୁ, ଅଜଙ୍ଗା ଟେରି କଲେ କୁପତ, କୁପତ, କୁପତ। ନନି ଲୋ, ଯେତେବେଲେ ଶିବ ମହାପୁରୁ ଜାନି ପାଇଲେ, ପାର୍ବତୀ ତ ଶୋଇ ପଡ଼ିଛନ୍, ହେଲେ ହୁଙ୍କାରଟା ଦଉଛେ କିଏ? ତାପରେ ସେ ବ୍ରହ୍ମ ଜ୍ଞାନକେ ସେ ଗୁପତ କରି ରଖିଦେଲେ। ମାମୁଁ ଗୋ, ପାର୍ବତୀ ଯେନ୍ଟା ଶୁନଲେ, ସେଟା ହଉଛେ ପ୍ରେମ ଜ୍ଞାନ। ଯେନେ ପ୍ରେମ ରସ ଅଛେ, ସେଟା ହଉଛେ ହରିବଂଶ। ହରିବଂଶ। ଆର୍ ଯେନ୍ଟା ବ୍ରହ୍ମ ଜ୍ଞାନ ଅଛେ, ସେଟା ହଉଛେ ଭାଗବତ। ଆର୍ ଯେନ୍ଟା ଗୁପ୍ତ କରି ରଖିଦେଲେ ଶିବ ମହାପୁରୁ, ସେଟା ହଉଛେ ଗୁପ୍ତ ଭାଗବତ। ଗୁପ୍ତ। ମାମୁଁ ଗୋ, ଏନ୍ତା କରି ଆରମ୍ଭ ହେଇଥିଲା। ଆରେ ଭାଗବତ ହୋ, ବୁଝ ଭାଗବତ। ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ଏ ଭାଗବତ ହୋ, ବୁଝ ଭାଗବତ। ଏ ଭାଗବତ ବୁଝ, ଭାଗବତ ବୁଝ, ଭାଗବତ। ନନି ଲୋ, ଏଛିନ ନା ମାମୁଁ ଘରକେ ଆମର ଇନ ନା କହିଦେମା। ପିଲା ଗୋ, ତାହେଲେ ମନ ଧ୍ୟାନ ଦେଇ କରି ଶୁନ ତ। ଆରେ କେଡ଼େ ଶରଧା ମୋର୍ ନାଟା ରାଧା ମା। ଆହା! ଆରେ କେଡ଼େ ଶରଧା ମୋର୍ ନାଟା ରାଧା, ମାମୁଁ ଗୋ ନେଇ ଜାନି ବୋଇଲେ ଜାନ, ପିଲା ଗୋ ନେଇ ଜାନି ବୋଇଲେ ଜାନ। ଆର୍ ତ୍ରେତା ଯୁଗରେ ପାତାଳ ପୁରେଇ ମୋର୍ ନା ଦେଇଥିଲେ ରାମ। ଆର୍ ତ୍ରେତା ଯୁଗରେ ପାତାଳ ପୁରେଇ ମୋର୍ ନା ଦେଇଥିଲେ ରାମ। ମାମୁଁ ଗୋ, ଶୁନ ତ ଗୋ ପିଲା, ଆର୍ କେଡ଼େ ଶରଧା ମୋର୍ ନାଟା ରାଧା ମା। କେଡ଼େ ଶରଧା ମୋର୍ ନାଟା ରାଧା, ମାମୁଁ ଗୋ ନେଇ ଜାନି ବୋଇଲେ ଜାନ, ପିଲା ଗୋ ନେଇ ଜାନି ବୋଇଲେ ଜାନ। ତ୍ରେତା ଯୁଗ ଫେରିଲେ ରାମ। ଆର୍ ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ମାମୁଁ ଗୋ, କେନ୍ତା ଜାଣିଛ ଗୋ ପିଲା? ଆଗୋ ପାତାଲେ ବାସୁକି ସୁବଲୟା ବୋଲି ଦୁହେଁ ଥିଲେ ରାଜା ରାଣୀ। ମାମୁଁ ଗୋ, ଦୁହେଁ ଥିଲେ ରାଜା ରାଣୀ। ହେ ବଡ଼ଖା ନାନୀ ମୋର୍ ପ୍ରମିଳା, ତା ନାମ ନାଟା ଚନ୍ଦ୍ରସେନୀ। ଆର୍ ପାତାଲେ ବାସୁକି ସୁବଲୟା ବୋଲି ଦୁହେଁ ଥିଲେ ରାଜା ରାଣୀ। ମାମୁଁ ଗୋ, ଦୁହେଁ ଥିଲେ ରାଜା ରାଣୀ। ଆର୍ ବଡ଼ଖା ନାନୀ ମୋର୍ ପ୍ରମିଳା, ତା ନାମ ନାଟା ଚନ୍ଦ୍ରସେନୀ। ଆଗୋ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ଆର୍ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ହେ ଆମର୍ ବୁଡ଼ି ଗଲା ସନମା, ମାମୁଁ ଗୋ, ବୁଡ଼ି ଗଲା ସନମା। ଆର୍ ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ଆର୍ ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ମାମୁଁ ଗୋ, ସେଇ ପାତାଳପୁରରେ ବାସୁକି ଆଉ ସୁବଲୟା ବୋଲି ଦୁଇଟା ରାଜା ରାଣୀ ଥିଲେ। ମାମୁଁ ଗୋ, ସେ ରାଜା ରାଣୀଙ୍କର ଦୁଇଟା ଝିଅ ଥିଲେ। ଆଚ୍ଛା, ଆଚ୍ଛା। ଗୁଟେକ ନାଁ ହଉଛେ ପ୍ରମିଳା, ଆଉ ଜଣଙ୍କର ନାଁ ହଉଛେ ଚନ୍ଦ୍ରସେନୀ। ଚନ୍ଦ୍ରସେନୀ। ମାମୁଁ ଗୋ, ମୋର୍ ଯେନ୍ ବଡ଼ଖା ନାନୀ ଥିଲା, ଆଚ୍ଛା, ଆଚ୍ଛା। ତାହାକେ ଇନ୍ଦ୍ରଜିତ ବିବାହ ହେଲେ ଗୋ ମାମୁଁ। ଆମର କାହାର ରାଜି ନାଇଁ ଥାଇ କରି ବେଶ, ବେଶ। ସେ ବିହା ହେଇଦେଲେ ବୋଲି କରି ଗୋ ମାମୁଁ, ଆମର ମାନ ମହତ ପୁରା ତଲେ ପଡ଼ିଗଲା। ଏ ପ୍ରଭୁ। ହେଲେ ମାମୁଁ ଗୋ, ଇ ସମୟରେ କାହିଁ ଜାଣିଛ? କାଁ ହେଇଛେ? ପିଲା ଗୋ, ଆଗୋ ନାରଦ ମହର୍ଷି ଆସିଲେ, ମତେ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ, ଦେଲେ ଗୁଟେ ଫୁଲର ହାର। ଆର୍ ରାମଚନ୍ଦ୍ର ଦିନେ ତୋର୍ ପତି ହେବେ, ଜପୁଥାତି ବାରମ୍ବାର। ଆଗୋ ନାରଦ ମହର୍ଷି ଆସିଲେ, ମତେ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ, ଦେଲେ ଗୁଟେ ଫୁଲର ହାର। ଆର୍ ରାମଚନ୍ଦ୍ର ଦିନେ ତୋର୍ ପତି ହେବେ, ଜପୁଥାତି ବାରମ୍ବାର। ଆଗୋ ବୃକ୍ଷ ମୂଳେ ବସି ତପସ୍ୟା କରୁଥା, ଆର୍ ବୃକ୍ଷ ମୂଳେ ବସି ତପସ୍ୟା କରୁଥା, ହେ ତୁଇ ଜପୁଥା ସେ ରାମ ନାଁ, ହେ ତୁଇ ଜପୁଥା ସେ ରାମ ନାଁ। ଆର୍ ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ଆର୍ ତ୍ରେତା ଯୁଗରେ ପାତାଳପୁରେ ମନା ଦେଇଥିଲେ ରାମ। ମାମୁଁ ଗୋ, ଦିନେ ନାରଦ ମହର୍ଷି ଆସଲେ। ଆଚ୍ଛା, ଆଚ୍ଛା। ଆର୍ ମତେ ଗୁଟେ ଫୁଲମାଲ ଦେଲେ। ହଁ, ହଁ। ଆର୍ କାଁ ବୋଲି ଜାଣିଛ? ହଁ। ଗୁଟେ ବୃକ୍ଷ ମୂଳେ ବସିକରି ତମେ ସେ ରାମ ନାମକେ ତପସ୍ୟା କର। ଆଚ୍ଛା, ଆଚ୍ଛା। କାଁ ଥିଲା କି ଜାଣିଛ? ଦିନେ ରାମଚନ୍ଦ୍ର ତମର ପତି ହେଇପାରନ୍ ବୋଲି କହିଲେ। ବେଶ, ବେଶ। ହଁ, ହଁ। ଜପୁଥା ରାମ ନାମ। ଯେ ମାମୁଁ ଗୋ, ଯେ ଦିନେ ରାମଚନ୍ଦ୍ର ତମର ପତି ହେବେ ବୋଲି କହିଲେ। ହଁ। ହେଲେ ତାଙ୍କ ନାମ ବୃକ୍ଷ ମୂଳେ ବସିକରି ଜପ କରୁଥ ବୋଲି କହିଲେ। ହେଲେ ମାମୁଁ ଗୋ, ଏଇ ସମୟରେ କାଁ ହେଇଛି ଜାଣିଛ? ଆଗୋ ରାମ ଲକ୍ଷ୍ମଣକେ ମାରମି ବୋଲି ମହି ରାବଣ ଆନିଥିଲା। ମାମୁଁ ଗୋ, ମହି ରାବଣ ଆନିଥିଲା। ଆର୍ ପତି ରୂପେ ଆଜି ପାଇମି ବୋଲି ମୁଇଁ ପିନ୍ଧୁଥିନି ବରଣମାଲା। ଆଗୋ ରାମ ଲକ୍ଷ୍ମଣକେ ମାରମି ବୋଲି ମହି ରାବଣ ଆନିଥିଲା। ମାମୁଁ ଗୋ, ମହି ରାବଣ ଆନିଥିଲା। ଆର୍ ପତି ରୂପେ ଆଜି ପାଇମି ବୋଲି ମୁଇଁ ପିନ୍ଧୁଥିନି ବରଣମାଲା। ଆର୍ କାଏଁ କରମି ମାମୁଁ ସେ ବରଣମାଲାକେ, ଆର୍ କାଏଁ କରମି ମାମୁଁ ସେ ବରଣମାଲାକେ, ଛିଡ଼େଇ ଦେଲା ହନୁମାନ, ପିଲା ଗୋ, ଛିଡ଼େଇ ଦେଲା ହନୁମାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ନା। ତ୍ରେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ନା। ପିଲା ଗୋ, ଦିନେ ରାମ ଲକ୍ଷ୍ମଣକେ ବଲି ଦେବା ଲାଗି ସେ ମହିରାବଣ ପାତାଳପୁରକେ ନେଇକରି ଆସିଥିଲେ ଗୋ ମାମୁଁ। ସେଇ ସମୟରେ ମୁଇଁ ସେନେ ନିକେ ଚନ୍ଦ୍ରସେନୀ ରୂପରେ ତପସ୍ୟା କରୁଥିଲି ଗୋ ମାମୁଁ। ଯେହେତୁ ମତେ ନାରଦ ମହର୍ଷି କହିଥିଲେ ଯେ ରାମଚନ୍ଦ୍ର ଦିନେ ତମର ପତି ହେବେ ବୋଲି କରି। ଯେତେବେଳେ ମୁଇଁ ସେ ଜାଗାରେ ରାମଙ୍କୁ ଦେଖିନି, ମୁଇଁ ବରଣମାଲା ପିନ୍ଧାବା ଲାଗି ଯେତେବେଳେ ଯାଉଥିଲି ଗୋ ପିଲା, ସେ ସମୟରେ କାଁ ଜାଣିଛ? ସେ ହନୁମାନ ଆସିକରି ସେ ବରଣମାଲାକେ ଛିଡ଼େଇ ଦେଲେ ଗୋ ପିଲା। ଜାଣିଛ ତ? ଯେତେବେଳେ ଛିଡ଼େଇ ଦେଲେ, ତାପରେ କାଁ ହେଲା ଜାଣିଛ ଗୋ ମାମୁଁ? କେନ୍ତା ହେଲା? ଆଗୋ ରାଗେ ହନୁମାନକେ ଦେଇଥିଲି ଶାପ, ନପୁଂସକ ହୁଅ ବୋଲି, ପିଲା ଗୋ, ନପୁଂସକ ହୁଅ ବୋଲି। ଆର୍ ହନୁ ବୋଇଲେ ମୁଇଁ ତ ନପୁଂସକ ହେଲେ ତୁଇ ମୋର୍ ହେବୁ ଘରଣୀ। ଆଗୋ ରାଗେ ହନୁମାନକେ ଦେଇଥିଲି ଶାପ, ନପୁଂସକ ହୁଅ ବୋଲି, ପିଲା ଗୋ, ନପୁଂସକ ହୁଅ ବୋଲି। ଆର୍ ହନୁ ବୋଇଲେ ମୁଇଁ ତ ନପୁଂସକ ହେଲେ ତୁଇ ମୋର୍ ହେବୁ ଘରଣୀ। ତେଣୁ ରାଧା ରୂପେ ଜନ୍ମ ହୁଅ ବୋଲି, ଆଗୋ ତେଣୁ ରାଧା ରୂପେ ଜନ୍ମ ହୁଅ ବୋଲି କହିଥିଲେ ମତେ ରାମ, ମାମୁଁ ଗୋ, କହିଥିଲେ ମତେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ମାମୁଁ ଗୋ, ସେ ହନୁମାନ ଯେତେବେଳେ ଆସିକରି ସେ ବରଣମାଲାକେ ଛିଡ଼େଇ ଦେଲେ, ମୁଇଁ ରାଗେ ହନୁମାନକେ ଶାପ ଦେଇଥିଲି ଯେ ତୁମେ ନପୁଂସକ ହୁଅ ବୋଲିକରି। ହେଲେ ସେ ହନୁମାନ କାଁ ବୋଲିଥିଲେ ଜାଣିଛ? ଯଦି ମୁଇଁ ନପୁଂସକ ହେମି, ତାହେଲେ ତମେ ମୋର୍ ଘରଣୀ ହେବାକେ ପଡ଼ବା। ତେଣୁକରି ସେ ଜାଗାରେ ମତେ ରାମ କହିଥିଲେ, ତମେ ଦ୍ୱାପରରେ ରାଧା ରୂପେ ଜନ୍ମ ହୁଅ ବୋଲିକରି। ମାମୁଁ ଗୋ, ତେଣୁ କାହିଁ ଜାଣିଛ ଗୋ ପିଲା? ହଁ? ଆଗୋ ବାସୁକୀର ଝିଅ ମୋ ନାଁ ଚନ୍ଦ୍ରସେନୀ, ଦ୍ୱାପରେ ରାଧିକା ହେଲି। ମାମୁଁ ଗୋ, ଦ୍ୱାପରେ ରାଧିକା ହେଲି। ଆଗୋ ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ, ତୁମର ଆଗେ କହିଦେଲି। ଆଗୋ ବାସୁକୀର ଝିଅ ମୋ ନାଁ ଚନ୍ଦ୍ରସେନୀ, ଦ୍ୱାପରେ ରାଧିକା ହେଲି। ମାମୁଁ ଗୋ, ଦ୍ୱାପରେ ରାଧିକା ହେଲି। ଦେଖ କୃତ୍ତିବାସ ରାମାୟଣ ଗ୍ରନ୍ଥ, ତୁମର ଆଗେ କହିଦେଲି। ଆଗୋ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, ଆର୍ ବିପିନ ବୋଲୁଛେ ଲଙ୍କା କାଣ୍ଡର କଥା, କରିଥିବୁ ଟିକେ ଧ୍ୟାନ, ମାମୁଁ ଗୋ, କରିଥିବୁ ଟିକେ ଧ୍ୟାନ। ଆର୍ ତ୍ରେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋ ନାଁ ଦେଇଥିଲେ ରାମ। ମାମୁଁ ଘରକେ ପଚରା ଦେଖ, ହେଲା କି ନି ବୋଲୁଛେ। ହେଲା କି ନି ଗୋ ମାମୁଁ? ହେବାଟା ହେଇଛେ। ଆହା, ହେଲା ବୋଲୁଛ। ହେଲା ବୋଲେ ମାମୁଁ ଘରକେ କହ ଯେ ଆମକୁ ଘରକେ ନାଇଁ ଛାଡ଼ବେ ଲୋ ବନି, ସମିଆ ହଉଛେ ଜାନିଛ ତ। ଏ ମାମୁଁ, ସମିଆ ହେଲାନ ଗୋ ପିଲା। ସମିଆ ହେଲାନ। ଆର୍ ଆମକେ ଘରକେ ଘାଇ ନାଇଁ ଛାଡ଼। ସେମିଆ ନି ବୋଲବାର ଗୋ ତମକୁ, ସମିଆ ବୋଲ। ମାନେ ଟାଇମ ହେଲାନ ବୋଲୁଛୁ। ସମିଆ ହେଲାନ କୁଟମି ଏଥରକା ଗଲେ ବୋଲୁଥିଲି। ଯେ ମାମୁଁ ଗୋ, ନେଇ ଛାଡ଼ ଗୋ ପିଲା ଟିକେ। ନେଇ ଛାଡ଼ବାରଟା ଛାଡ଼ତି। ହେଲେ ସେଟା ସୁଟି ଟିକେ ଦିଅ। କାଁଟା ସେଟା ସୁଟି ବୋଇଲେ? ଚଟନି ଟିକେ। କାଣା ଗୋ? ଚଟନି ଟିକେ ଦିଅ ଯେ। ଦେଖୁଛ, ସତ୍ କହୁଛ ଲୋ ବନି, ଆଜିକାଲି ଯୁଗେ, ହାଁ? ସାହାଯ୍ୟ କରବାଟା କିଛି ନାଇଁ। କିଛି ଗୁଟେ ପାବାର ଆଶା ଥିଲେ ଲୋକ୍ ସାହାଯ୍ୟ କରବେ। ନି ମାଗୁଛ, ମୋର ଗୁହୁ ଟିକେ ଦେମି ଯେ ଚାଟବ କା? ଗୁହୁ କେନ୍ଦାର ଚାଟସ ଯେ? ନନି ଲିଓ, ମାମୁଁ ଘରକେ ଆମକୁ ଗୁଟେ ନେଇ ଛାଡ଼ ବୋଇଲେ, ଆମକୁ ନିହେଲା ଜିନିଷ ନା ମାଗୁଛନ୍, ଇଟା ସେଟା ମାଗୁଛନ୍, ବୋଇଲେ ଲାଞ୍ଚ ମାଗୁଛନ୍ ନାଇଁ କେଁ? ଲାଞ୍ଚ? ଆଗୋ ମୋର ଚଟନି ଖିଆ, ଏ ଚଟନି ଖାଉ। ହେନ୍ତା ନାଇଁ ସେ ଗୋ ମାମୁଁ, କାଏଁ ହେଇଛେ ଜାନିଛ? କାଁ ହେଇଛେ? ମଣିଷ ଜନ୍ମ ହଉଛେ ଦୁର୍ଲଭ ଜନ୍ମ, କୋଟି ଜନ୍ମର ପୁଣ୍ୟ ବଳେ ମାନବ ଜନ୍ମ ଭବତଳେ। ମାମୁଁ ଗୋ, ଯେହେତୁ ଏଡ଼େ ବଡ଼ ପୁଣ୍ୟ ଜନ୍ମଟେ ପାଇଛ, ତ କେନ୍ତାର ପୁଣ୍ୟ ପାବ ଜାନିଛ? କାହାକେ ସାହାଯ୍ୟ କରବ, ଦୁଃଖୀକେ କିଛି ଦାନ କରବ ବୋଇଲେ, ଇ ଜୀବନେ ପାରି ହେଲେ ଗୋ ପିଲା ମୁକ୍ତି ପାବ ଜାନିଛ। ଆମେ ଗରିବ ଦୁଃଖୀ ଅଛେ, ମତେ ଟିକେ ସାହାଯ୍ୟ କର। ତତେ କରମି। ନେରେ ମାମୁଁ, ମାଝି ଟୁକେଲକେ ଛୁଏଁ ନେଇ। ସାହାଯ୍ୟ କେଭେ ନି କରେ ମୁଇଁ। ମାମୁଁ ଗୋ, ହେନ୍ତା ନାଇଁ କର ଗୋ ପିଲା, ନିଜର ମନେ ଗର୍ବ ନାଇଁ ପାଲ। ଗର୍ବ କଲେ କାଁ ହେସି ଜାନିଛ? ଗର୍ବ କଲେ ଖର୍ବ ହେସି ଗୋ ପିଲା। ଜାନିଛ? କାଥି ଲାଗି? ଆଜିର ଜୀବନ କାଲକେ ନାଇଁ ଆର୍ ବାସିଥିର କି ଆଶା ନାଇଁ। ଏଛିନ୍ ଆମେ ଏ ଜାଗାରେ ଅଛୁ, ଆର୍ ଛନେ କିଏ ଜାନେ ଥିମୁ କି ନି ଥିମୁ ଯେ। ସକାଳ ପାଇଲା ବେଲେ କିଏ ଜାନଛେ ଯେ ଯାର ଘରେ। ହଏ ଗୋ ମାମୁଁ, ସେଥିଲାଗି କାଁ ଜାନିଛ? ହାର୍ ସମିଆ ତ ସରି ଯିବାରେ ହେ। ହାର୍ ଧୀରେ ଧୀରେ। ହାର୍ ମନୁ ଜୀବନ ପାଇଛୁ ମନରେ ହେ। ଆଚ୍ଛା। ଆର୍ ଥରେ ଥରେ ହାର୍ ମୋର୍ ମୋର୍ ବୋଲି କରୁଛୁ ଆଶା, ହାର୍ ଛୁଚାଟାକେ ମନେ ଧରିଛୁ ଘୁଷା, ହାର୍ କେହି ନୁହେଁ କାହାର ମାୟା ସଂସାରେ। ଆର୍ ଥରେ ଥରେ। ମୋର୍ ଚଟୁ। ମାମୁଁ ଗୋ, ପିଲା ଗୋ, ଯଦି ଆମକୁ ସାହାଯ୍ୟ ନି କରଲ, କାଲକେ ତମକୁ କେ ସାହାଯ୍ୟ କରବେ ବୋଲେ ଭାବୁଛ କା? ଦେଇଥିଲେ ଯାହା ପାଇ, ଆର୍ ବୁଣିଥିଲେ ଦାଇ ଗୋ ମାମୁଁ। ହଁ, ଏଥର କରମି ତେନେ ହେନ୍ତା ହେଲେ। ହେନ୍ତା କାଁ, ମାମୁଁ ଗୋ? ଆର୍ ସମିଆ ତ ସରି ଯିବାରେ ହେ। ଆର୍ ଧୀରେ ଧୀରେ ଆର୍ ମୁନୁ ଜୀବନ ପାଇଛୁ ମନରେ ହେ। ଥରେ ଥରେ ମୋର୍ ମୋର୍ ବୋଲି କରୁଛୁ ଆଶା, ଛୁଚାଟାକେ ମନେ ଧରିଛୁ ଘୁଷା। ମୋର୍ ମୋର୍ ବୋଲି କରୁଛୁ ଆଶା, ଛୁଚାଟାକେ ମନେ ଧରିଛୁ ଘୁଷା। କେହି ନୁହେଁ କାହା ମାୟା ସଂସାରେ। ଆର୍ ଥରେ ଥରେ ଆର୍ ସମିଆ ତ ସରି ଯିବାରେ ହେ। ଆର୍ ଧୀରେ ଧୀରେ। କଲି ଯୁଗର ମନୁଷ କେନ୍ତା ଜାଣିଛ? ଆରେ ମିଛ ମାୟା ଜାଲେ ପଡ଼ି ସବୁକେ ଗଲୁ ତୁଇ ଭୁଲି। ମନ ଜୀବନ ପାନି ଫୁଟକା ଥରେ କେ ଯିବୁନି ଜଲି। ହେ ମିଛ ମାୟା ଜାଲେ ପଡ଼ି ସବୁକେ ଗଲୁ ତୁଇ ଭୁଲି। ମନ ଜୀବନ ପାନି ଫୁଟକା ଥରେ କେ ଯିବୁନି ଜଲି। ମୋର ମୋର ବୋଲି କରୁଛୁ ଆଶା, ଛୁଚାଟାକେ ମନେ କରିଛୁ ଘୋଷା। କେହି ନୁହେଁ କାହା ମାୟା ସଂସାରେ। ଆର୍ ଥରେ ଥରେ ଆର୍ ସମିଆ ତ ସରି ଯିବାରେ ହେ। ଆର୍ ଧୀରେ ଧୀରେ ଆର୍ ମନୁ ଜୀବନ ପାଇଛୁ ମନରେ ହେ। ଆର୍ ଥରେ ଥରେ। ବନି ଲୋ, କହ, ଆମକୁ ନାଇଁ ଛାଡ଼ବେ ଲୋ। ଆଗୋ, ଯାହା ହେଲାନ ହେଲାନ, ଆର୍ ଆମକେ ଘାଇ ନାଇଁ ଛାଡ଼ ବୋଲୁଛୁ। ନାଇଁ ଛାଡ଼ମି। ହଏ, ହଏ। ଆଜି ଆର୍ ନାଇଁ ଜାନୋ। ନାଇଁ ବୋଲୁଛ? ଏ ବହୁ, ଆଜି ସିରେ ନାଇଁ ଛାଡ଼ୁ ବୋଲୁଛନ୍। ନାଇଁ ବୋଲୁଛୁ। ହଏ, ହଏ। ସତରେ ବନି। ଇ ଅନ୍ଧାର ରାତିକେ ମାମୁଁ ଡରି ଯାଉଛନ୍। ହାଁ? ହଁ, ହଁ। ଅନ୍ଧାର ରାତି? ହଏ, ହଏ। ଆମେ ଡରବାର କଥା ରେ ବନି। ମାମୁଁ ବି ଆମର୍ ସାଙ୍ଗେ ସାଙ୍ଗେ ଡରି ଯାଉଛନ୍ ନା ଗୋ। କଥା କସୁ।